ପ୍ରଶଂସା କରବାର ଲାଗି ମୋର୍ ଭାଷା ନାଇଁନ। ଇ ଧଉରାଡିହି ଭଲିଆ ଜାଗା ନାଇଁ। ଏଡ଼େ ଜାବର ମନ୍ଦିର ପ୍ରତିଷ୍ଠା ହେଇଛେ, ମହାସମାରୋହରେ ପ୍ରତିଷ୍ଠା ଉତ୍ସବ ପାଳନ କରିଛନ୍। ଜ୍ଞାନୀ ଗୁଣୀ, ଶ୍ୟାମ ସୁଜନ ଜ୍ଞାନୀ ଗୁଣୀ ସମସ୍ତଙ୍କୁ ମୁଇଁ ଜୁହାର ଜଣାଉଛେଁ। ମଚାନ ଉପରେ ବସିଥିବା ସଭାପତି, ଅତିଥି ଆଜ୍ଞାଙ୍କୁ ଜୁହାର ଜଣାଉଛେଁ। ଏ ବଡ଼ କଥା ହେଲା ପୁଣ୍ୟମାଟି ଓଡ଼ିଶା। ଓଡ଼ିଶା ହଉଛେ ପୁଣ୍ୟମାଟି। ଇ ମାଟିର ଗୁଟେ ମହକ ଅଛେ, ଇ ମାଟିର ଗୁଟେ ମହକ ଅଛେ। ଶ୍ରୀ ଜଗନ୍ନାଥ, ଶ୍ରୀ କ୍ଷେତ୍ର, ଶ୍ରୀ ମନ୍ଦିର, ଶ୍ରୀ ଫଳ, ଶ୍ରୀ ଗୁଟେ ଲାଗ୍ସି। ଓଡ଼ିଶା ମାଟି ଭାରତରେ କେନ୍ସି ଜାଗାନ ନାଇଁନ ଶ୍ରୀ ଲାଗବାରଟା ପହେଲା, କିନ୍ତୁ ଶ୍ରୀ ଲାଗ୍ସି। ଶ୍ରୀକ୍ଷେତ୍ର, ଶ୍ରୀମନ୍ଦିର, ଶ୍ରୀ ଜଗନ୍ନାଥ, ଶ୍ରୀଫଳ, ଆଉ ସବୁଥିରେ ଶ୍ରୀ ଲାଗ୍ସି। ଲିଙ୍ଗମାନଙ୍କର ରାଜା ହଉଛନ୍ ଲିଙ୍ଗରାଜ। ସେଟା ଓଡ଼ିଶା ମାଟିରେ ପ୍ରତିଷ୍ଠିତ ହେ। ଓଡ଼ିଶା ମାଟିରେ ପ୍ରତିଷ୍ଠିତ ହେ ଲିଙ୍ଗମାନଙ୍କର ରାଜା ଲିଙ୍ଗରାଜ। ପୃଥିବୀର ସପ୍ତାଶ୍ଚର୍ଯ୍ୟ ଭିତରୁ ଗୁଟେ ଆଶ୍ଚର୍ଯ୍ୟ ହଉଛେ କୋଣାର୍କ। ସେଟା ଓଡ଼ିଶା ମାଟି। ଓଡ଼ିଶା ବୋଇଲେ ଚକନି ଏଡ଼େ ରାଇଜ। ଓଡ଼ିଶା ଚକନି ଏଡ଼େ ରାଇଜ। କିନ୍ତୁ ଇଠାନେ ସବୁ ରହିଛେ। ଓଡ଼ିଶା ମାଟିର ସବୁ ରହିଛେ। ଇଠାନେ ଜନମ ହେଇଛନ୍ ଜଗନ୍ନାଥ ଦାସ, ଯେ କି 12 ସ୍କନ୍ଧ ଭାଗବତ ଲେଖିଛନ୍। ଭାରତର କେନ୍ସି କବି ଜିଭେ ହାର ନାଇଁନ ଯେ 12 ସ୍କନ୍ଧ ଭାଗବତକେ, ବ୍ୟାସଙ୍କର ଭାଗବତକେ ଲେଖବାରଟା। କେବଳ ଜଗନ୍ନାଥ, କବି ଜଗନ୍ନାଥ ଦାସ ଲେଖିଥିଲେ ଓଡ଼ିଶା ମାଟି। ମୁଇଁ ୱେଲକମ କରିଥିଲି ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁଙ୍କୁ, ମତେ ଡାକିଥିଲେ କେନ୍ଦ୍ର ସରକାର ମନ୍ତ୍ରଣାଳୟ ଠାନକେ। ମୁଇଁ ୱେଲକମ କଲି ଦ୍ରୌପଦୀ ମୁର୍ମୁଙ୍କୁ। ଆଉ ଅଶୋକା ଭବନରେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ମୋର୍ ହାତକେ ଘିଚି ନେଲେ ଆର୍ ରାମନାଥ କୋବିନ୍ଦକୁ ଚିହ୍ନେଇ ଦେଲେ, "ये हमारा उड़ीसा के कवि हलधर नायक है।" ଶପଥ ଗ୍ରହଣ କଲା ବେଲକେ ଦେଖୁନ୍, ଯେତେବେଲକେ ଦ୍ରୌପଦୀ ମୁର୍ମୁ ଶପଥ ଗ୍ରହଣ କଲେ, ଏଡ଼େ ଜାବର ଭାରତ ଦେଖୁନ୍, ଆନ୍ଧ୍ରପ୍ରଦେଶ, ଉତ୍ତରପ୍ରଦେଶ, ମଧ୍ୟପ୍ରଦେଶକେ ଦେଖଲେ ଓଡ଼ିଶା ଏତିକି ରାଇଜ। କିନ୍ତୁ ମୋର୍ ପଶ୍ଚିମ ଓଡ଼ିଶା ଗୁଟେ ମାଟି, ଗୁଟେ କବି ପଦେ ଆବୃତ୍ତି କଲେ ଆପଣମାନେ ଟିଭିରେ ଦେଖିଥିବେ। ପ୍ରାଣୀଙ୍କ ଆରତ ଦୁଃଖ ପ୍ରମିତ ଦେଖୁ ଦେଖୁ କେବା ପ୍ରଭୁ, ମୋ ଜୀବନ ପଛେ ନରକେ ପଡ଼ିଥାଉ ଜଗତ ଉଦ୍ଧାର। ଭୀମ ଭୋଇଙ୍କର ପଦ ଆବୃତ୍ତି କଲେ। ମୁଇଁ ଫୁଲି ଯାଇଥିଲି ଏଠାନେ, ମୋର୍ ଗୋଡ଼ ହାତ ମାନେ ଫୁଲିଗଲା। ମୋର୍ ମାଟିର ଗୁଟେ କବି ପଦେ ଆବୃତ୍ତି କଲେ ରାଷ୍ଟ୍ରପତି, ଭାରତର ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ। ମୋର୍ ମାଟିର କେତେ ମର୍ଯ୍ୟାଦା ଅଛେ ଦେଖ। ମୁଇଁ ପାଠ ନାଇଁ ପଢ଼ି ଆଜ୍ଞା କହୁଥିଲେ, ଅଢ଼େଇ କ୍ଲାସ ପାଠ ପଢ଼ିଛେ, ଅଢ଼େଇ କ୍ଲାସ ପାଠ ପଢ଼ିଛେ, ପାଠ ନାଇଁ ପଢ଼ି। ହେଲେ ମୋର୍ ଲେଖା ଗୁଡ଼ାକ ଆଏଜକା ଭାରତର 30ଟା ଭାଷାରେ ଟ୍ରାନ୍ସଲେସନ ହେଲା, ପ୍ରଭୁ ଜଗନ୍ନାଥଙ୍କର ଦୟା। 30ଟା ଭାଷାରେ ଟ୍ରାନ୍ସଲେସନ ହେଲା, ବିଦେଶୀ ଭାଷାରେ ବି, କାଲିଫର୍ଣ୍ଣିଆ, ମାଲେସିଆ ଭାଷାରେ ବି ଅନୁବାଦ ହେଲା। 282930 କେନ୍ଦ୍ର ସରକାର ବିକାଶ ଥାନେ, ବରଗଡ଼ର ବିକାଶ ଥାନେ ସେମିନାର ବସାବେ। ସାରା ଭାରତର ଆଲୋଚକମାନେ ଆଏବେ, ହଲଧର ସେମିନାର। ସାରା ଭାରତର ଆଲୋଚକମାନେ ଆଏବେ। ପଣ୍ଡିଚେରୀରୁ ଆଏବେ, ଉତ୍ତରପ୍ରଦେଶରୁ ଆସବେ, ବିହାର ପାଟନାରୁ ଆସବେ, ବହୁତ ଜାଗାରୁ ଆସବେ ପ୍ରଫେସରମାନେ ଆଲୋଚନା କରବାର। ଏଣୁ ଜାତ୍ ଭିନ୍ ଭିନ୍ ମନୁଷ୍ ଗୁଟେ ଆର୍ ଭାଷା ଭିନ୍ ଭିନ୍ ସାହିତ୍ୟ ଗୁଟେ। ଜାତ୍ ଭିନ୍ ଭିନ୍ ହେଇପାରେ, ସେ ଗୁଣା, ଘସିଆ, ଚମାର, ଡମ୍, ମଙ୍ଗନ କି ବାମନ, କୁଇତା, ମାହାତି, ଡୁମାଲ, ଗଉଡ଼, ପୋଖରିଆ, ମାଲି, ତେଲି, ଜାତ୍ ଜାତ୍ ହେଇପାରେ। ଆଦର୍ଶ ମନୁଷ୍ ହିଁ ମନୁଷ୍ ହେ। ମୋର୍ ସମ୍ବଲପୁରୀ ଭାଷା, ଭାଷା ହେଇପାରେ। ମୁଇଁ ସମ୍ବଲପୁରୀ ଭାଷାରେ ଖାଲି ଲେଖ୍ସି। ମୋର୍ ଭାଷା, ଭାଷା ହେଇପାରେ, ଉପଭାଷା ହେଇପାରେ, ଅଭାଷା ହେଇପାରେ, ଫେର୍ କୁଭାଷା ହେଇପାରେ। ଯେନ୍ ଭାଷାଥି ଲୋକ ସାହିତ୍ୟ ଅଛେ, ଯେନ୍ ଭାଷାଥି ସତ୍ ସାହିତ୍ୟ ଅଛେ, ଯେନ୍ ଭାଷା ସାହିତ୍ୟ ସମାଜକେ ଦିଗ୍ଦର୍ଶନ ଦେଇପାରୁଛେ, ସେଟା ହିଁ କାଳଜୟୀ ସାହିତ୍ୟ ଆଏ। ଆର୍ ଆଏଜ୍ ତାହା ଫଳବତୀ ହେଲା। ଆଜ୍ଞା କହୁଥିଲେ, ପୃଥିବୀର ଉନ୍ନତ ଦେଶ ହଉଛେ ଆମେରିକା। ପୃଥିବୀର ଉନ୍ନତ ଦେଶ ହଉଛେ ଆମେରିକା। ଆମେରିକାରେ ଆପଣମାନେ ମୋବାଇଲ ଅଡ଼େଇ ଦେଖୁନ୍, ବାହାରବା, ସବୁ ପୁସ୍ତକ ବାହାରି ଯିବା। ଗୁଗୁଲରେ ଅଡ଼େଇ ଦେଖୁନ୍, amazon.in book Haladhar ନାଗ। ସେଥିରେ ହଳଧର ସିଲେକ୍ଟେଡ କବିତାକେ ନେଇକରି ଇଂଲିଶ ଟ୍ରାନ୍ସଲେସନ ଆମେରିକା ପାଠ୍ୟ ପୁସ୍ତକ କରିଛି। କେତେ ଦମ୍ ଅଛେ ସମ୍ବଲପୁରୀର ଦେଖୁନ୍, ଦମ୍ କେତେ ଅଛେ। ଭାଷା ସିନେ ସମ୍ବଲପୁରୀ ଏ, ସେ ସାହିତ୍ୟର ଦମ୍ କେତେ ଅଛେ। କୁରୁକ୍ଷେତ୍ର ୟୁନିଭର୍ସିଟିରେ ପାଠ୍ୟ ପୁସ୍ତକ ଚାଲିଛେ, ସେମାନେ ଛପେଇଛନ୍ କୁରୁକ୍ଷେତ୍ର ୟୁନିଭର୍ସିଟି। ଆର୍ ପ୍ରେମ ପହଚାନ ଭଗବାନ କୃଷ୍ଣଙ୍କର ମୂଳରୁ ଶେଷ ତକ ଲେଖିଛେ, ଜନ୍ମରୁ ମୃତ୍ୟୁ ତକ। ହରିବଂଶ ଚରିତ୍ରକେ ଲେଖିଛେ, ପ୍ରେମ ପହଚାନ। ରାମାୟଣରୁ ଲେଖିଛେ, ଭାଗବତରୁ ଲେଖିଛେ, କିନ୍ତୁ ଯେନ୍ଟା ମହାଭାରତରେ ବି ନାଇଁନ, ସେ ଚରିତ୍ରମାନକୁ ଲେଖିଛେ। ଭାରତର କେନ୍ସି ଭାଷା କବିମାନେ, ମୁଇଁ ଉତ୍ତର ପ୍ରଦେଶ ବି ଯାଇଛେ, ରାୟବରେଲୀକେ ଯାଇଛେ, ରାୟବରେଲୀରେ ଅଯୋଧ୍ୟା ରାମ ମନ୍ଦିର ପୁରା ନାଇଁ ହେଇଛେ। ତିନଟା ବସ୍ରେ ସାଧୁ ସନ୍ଥମାନେ ଆଇଥିଲେ ଯେ ହଳଧର ନାଗର ଲେଖାରେ କାଣା ଅଧିକା ଅଛେ ରାମାୟଣରେ। ଚାରଟା କାବ୍ୟ ଲେଖିଛେ, ଚାରଟା କାବ୍ୟ ଲେଖିଛେ ରାମାୟଣରେ ଯେନ୍ଟା ନାଇଁ। କାଁ ହେଲା ଯେ ଛାଡ଼ିଛନ୍ କବିମାନେ? କବିମାନେ ଛାଡ଼ି ନେଇଛନ୍। କାଁ ହେଲା ଯେ ଛାଡ଼ିଛନ୍, ତାର କାରଣ ଦେଖେଇଛେ। ଯେନ୍ଟା କି ମହାସତୀ ଉର୍ମିଳା। ଉର୍ମିଳା କିଏ ଆପଣମାନେ ଜାଣିଛନ୍? ଉର୍ମିଳା ହଉଛେ ଲକ୍ଷ୍ମଣର କନ୍ୟା। ଇତାର ବାବଦେ ରାମାୟଣ ନାଇଁ। ଯେନ୍ଟା କି ଏଡ଼େ ଏଡ଼େ କବି ବାଲ୍ମୀକି ଠାନୁ ଯାହାକେ ଛାଡ଼ି ନେଇଛନ୍, ଏ ହଳଧର ନାଗ କେନୁ ଆନିକେ ଥୁଇଲା, ଚର୍ଚ୍ଚା ଚାଲିଛେ ତାର ଅଭାବରେ। ହଏ ହୋ, ରାମ ବନବାସ ଗଲେ ବେଲକେ ସୀତା ଏତେ କଥା କହିଲେ, ଏତେ ଅଲଝଟ କଲେ, ନାଇଁ ମୁଇଁ ଯିମି, ନାଇଁ ମୁଇଁ ଯିମି ବୋଲି ନାଇଁ ମତାଲେ, ଆର୍ ସାଙ୍ଗେ ଲମ୍ବି ଗଲେ। ସୀତାଙ୍କର ବାବଦେ ମୁନୁଶ୍ରେଷ୍ଠ କବିମାନେ ଲେଖିଲେ, ସବୁ ଭାଷାର କବିମାନେ ଲେଖିଲେ। ହେ ସାଙ୍ଗେ ଲକ୍ଷ୍ମଣ ବନବାସ ଗଲା ଯେ, ତାର କନ୍ୟା କିଛି ଗୁଟେ ତ ହେଲେ କହିଥିବା। ତମେ ଯଅ କି ନାଇଁ ଯଅ, କି ତମେ ଗଲେ ମୁଇଁ କେନ୍ତା କରମି ଗୋ, କି ତମର ଦଦା ତ ତମର ବହୁକେ ନଇଛନ୍, ମୁଇଁ ତମର ସାଙ୍ଗେ ଗଲେ କାଁ ନୁକସାନ ହେବା? ଏମାନେ ଅଲଗା କୁଲିଆ ମାରିକରି ରହେଲେ, ଆମେ ଅଲଗା କୁଲିଆ ମାରିକରି ରହେମା। ଇ କଥା ବି କହିପାରିଥିବେ। କାଏଁ ଯେ ନାଇଁ କହେଲେ, ଆର୍ ତ ବୋଲି କହେଲେ କବିମାନେ କାଏଁ ତାହାକେ ଛାଡ଼ି। ତାର ଛାଡ଼ବାର କାରଣ ଅଛି। ଉର୍ମିଳାର ଚରିତ୍ରକେ ନାଇଁ ଛାଡ଼ଲେ ରାମାୟଣ ହିଁ ନାଇଁ ହୁଏ। ରାମାୟଣ ନାଇଁ ହେଇପାରେ। ସୀତା ହଉଛନ୍ ସତୀ, ଉର୍ମିଳା ହଉଛନ୍ ମହାସତୀ। ମହାସତୀ କାହାକେ କହେସନ୍? ମୁଇଁ ଲେଖିଲି, ମୁଇଁ ପାଠ ପଢ଼ି ନାଇଁ। ସମ୍ବଲପୁରର ଗୋପାଳଜୀ ମଠ ଠାନେ ଉତ୍ତର ପ୍ରଦେଶରୁ ଆଇଥିଲେ ଗୁଟେ ବାବା, ପ୍ରବଚନ ଦଉଥିଲେ, ରାମଶାସ୍ତ୍ରୀ ଉପନିଷଦର ଗୁଟେ ଶ୍ଲୋକ କହୁଥିଲେ, ସେଟା ମୁଇଁ ଶୁନିଛେଁ। ଯେ କୌଶଲ୍ୟା ଜ୍ଞାନ ଶକ୍ତିଶ୍ଚ ସୁମିତ୍ରୋପାସନାତ୍ମିକା, କ୍ରିୟା ଶକ୍ତିଶ୍ଚ କୈକେୟୀ ବେଦୋ ଦଶରଥ ନୃପ। ବେଦର ତିନଟା କାମ, ଜ୍ଞାନ କାଣ୍ଡ, କରମ କାଣ୍ଡ ଆର୍ ଉପାସନା କାଣ୍ଡ। ବେଦ ହଉଛନ୍ ଦଶରଥ ରଜା, ଜ୍ଞାନ କାଣ୍ଡ ହଉଛନ୍ କୌଶଲ୍ୟା, କରମ କାଣ୍ଡ ହଉଛନ୍ କୈକେୟୀ, ଆର୍ ଉପାସନା କାଣ୍ଡ ହଉଛନ୍ ସୁମିତ୍ରା। ଇଟା ଫରାଲେ ପ୍ରବଚନ ଦେଲେ କେତେ କେତେ କଥା ହେ, ରାଜ କହିବି। ଜ୍ଞାନ କାଣ୍ଡ କାଏଁ କୌଶଲ୍ୟା ନାଇଁ, କୈକେୟୀ ଯେତେବେଳେ ରାମକେ ବନବାସ ଦେଲେ, ଦୁସରା ମା ହେଇଥିଲେ ହେନ ନାଇଁ କହିଥିଲା। ଆଗୋ, ମୋର୍ ପୁଅ କାଏଁ ହେଲା ଯେ ବନବାସ ଯିବା? ମୋର୍ ପୁଅ କାଏଁ ଦୋଷ କଲା ଯେ ବନବାସ ଯିବା? ତୋର୍ ପୁଅ ଯୋଉ ନାଇଁ ଯେ? ନାଇଁ ରହେଲେ ନାଇଁ ରହେବା, ଅଯୋଧ୍ୟା, ତାର୍ ମାମୁଁ ଘରେ ରହେବା। ଆର୍ ମୋର୍ ପୁଅ ବିନା ଦୁଷେ 14 ବରଷ ବନବାସ ଯିବା? ମୋର୍ ପୁଅକେ ବନବାସ ଯିବାକେ କିଏ କିଏ ହଉଛେ ଭାଇ, ଭାଇ ନାଇଁ ବୋଲିଥିଲେ। କାଏଁ ନାଇଁ କହେଲେ? ନା ସେ ହଉଛନ୍ ଜ୍ଞାନ କାଣ୍ଡ। ମା ବଲବାର ଅକ୍ଷରଟା ଗୁଟିଏ। ମା ବଲବାର ଅକ୍ଷର ଗୁଟିଏ। ଯେନ୍ଟା କୈକେୟୀର ହୁକୁମ ହେ, ଏଟା ମୋର୍ ବି ହୁକୁମ ହେ, ମାର ହୁକୁମ ହେ। ମା କେବେ ପୁଅକେ ନି ମାରେ। ଏଟା ଦୃଢ଼ ବିଶ୍ୱାସ କୌଶଲ୍ୟାଙ୍କର। ମା ଯଦି ଛୁଆକେ ଠେଗେଇ ନେବା, ବୋଇଲେ ଛୁଆ ଭିତରେ କିଛି ସମ୍ପତ୍ତି ଅଛି, ମା ଠେଗେଇ ନେଇଛେ। ମା ପୁଅକେ ମାରବା ଲାଗି ଛୁଆକେ ନି ଠେଗେଇ ନେଇଛେ। ମାର ମହତ୍ୱଟା ସେ ଜାଣି ପାରଛନ୍ କୌଶଲ୍ୟା, ସେ ଜ୍ଞାନ କାଣ୍ଡ। କରମ କାଁ ହଉଛନ୍ କୈକେୟୀ, ସବୁ କରମ ହିଁ କୈକେୟୀଙ୍କର ହାତେ ହେଇଛି। କୈକେୟୀ ହଉଛନ୍ ପଞ୍ଜାବୀ ଟୁକେ, ପଞ୍ଜାବ ରାଜକନ୍ୟା ହଉଛନ୍ କୈକେୟୀ। କାଁ କରି କୈକେୟୀ 14 ବରଷ ତ ବନବାସ ଦେଲେ, ଆର୍ 15 ବରଷ କାଁ କରି ନି କରେ, କି 13 ବଛର କାଁ କରି ନି କରେ, କି ସବୁଦିନ ଲାଗି ବନବାସ ଜଙ୍ଗଲ କାହିଁ ନି କରେ? ସେଟା କୈକେୟୀ ହିଁ ଜାନିଛନ୍। କୈକେୟୀର ସମାନେ ମହାନ ଚରିତ୍ର ରାମାୟଣରେ ନାଇନ। ଇଟା ଉଲ୍ଟିଆ କଥା ଲେଖୁଛେ ହରଧନ ଦାସ। କୈକେୟୀ ସମାନେ, କୈକେୟୀକେ ଭିଲିଆନ ବୋଲି ଜଗତ ଧିକ୍କାର କରୁଛେ। ହେଲେ କୈକେୟୀ ଏଡ଼େ ମହାନ ଚରିତ୍ର, କୈକେୟୀ କହି ନାଇଁ ହୁଏ। କୈକେୟୀ କୌଶଲ୍ୟା ଠାନୁ କୈକେୟୀ ରାମକେ ଭଲ୍ ପାଉଥିଲେ ଜହ। ଭରତ ଠାନୁ ବି ଜହ ଭଲ୍ ପାଉଥିଲେ କୈକେୟୀ ରାମକେ। କେବେ ରାମ ରାଜ୍ୟ ସପନ ଦେଖୁଥିଲେ ସବୁବେଲେ କୈକେୟୀ। କାଁ କରି 14 ବରଷ ତକ୍ କଲେ ବନବାସ? ଇଟା ଲେଖା ହେଇଛେ ହରଧନ ନାଗର ସାହିତ୍ୟରେ। ଉପାସନା କାଁ ହଉଛନ୍ ସୁମିତ୍ରା। ସୁମିତ୍ରାଙ୍କର ଜାଇ ପୁଇ ଯେତ୍କି ଅଛନ୍, ସବେ ରାମଙ୍କର ସେବାରେ ଅର୍ପିତା ଉପାସନା କାଁ। ସୁମିତ୍ରାଙ୍କର ଜାଇ ପୁଇର କଥା ନି ପଡ଼େ ରାମାୟଣରେ। ସୁମିତ୍ରା, ଶତ୍ରୁଘ୍ନ, ସୁକୀର୍ତ୍ତି, ଉର୍ମିଳା, ଇତାଙ୍କର କଥା ନି ପଡ଼େ। କାଁ କରି ସେମାନେ ଅର୍ପିତା ଉପାସନା। ଇ ଉପାସନା କାଣ୍ଡ ନିହି ମୂଲ କରି ରାମାୟଣ ଦୌଡ଼ତେ ଗଢ଼ଲେ ଆଦି କବି ବାଲ୍ମୀକି। ଉପାସନା କାଣ୍ଡଟା ହେଲା ନିହି। ବୋଇଲେ ନିହିକେ ତ କିଏ କେବେ ନାଇଁ ଦେଖାନ୍ ନାଇଁ। ନିହିକେ ଦେଖାଲେ ଦୌଡ଼ ନି ଢଳି ପଡ଼ବା? ନିହିକେ ଦେଖାଲେ ଦୌଡ଼ ନି ଢଳି ପଡ଼େ କେଁ? ସେଥିର୍ଲାଗି କାଣା କରସନ୍, ନିହିକେ ତାପି ଦେସନ୍। ହେନ୍ତା ରାମାୟଣରେ ଇ ନିହି ଚରିତ୍ରକେ ତାପି ଦିଆହେଇଛେ। କାଁ କରି କାନ୍ଥିଟା ଇଟାର ଜୁଡ଼େଇ ହେଇଥିବା ବେଲେ ନିହିଟା ପଖନର ଜୁଡ଼େଇ। ହେନ୍ତା ସୀତା ହଉଛନ୍ ସତୀ, ଉର୍ମିଳା ହଉଛନ୍ ମହାସତୀ। ଇ ମହାସତୀଙ୍କୁ ଯଦି ଦେଖେଇଦେବେ କବିମାନେ, ସୀତା ବି ତଲ୍ ପଡ଼ିଯିବେ। ସୀତା ତଲ୍ ପଡ଼ିଗଲେ ରାମାୟଣର ମଜା ନି ଆସେ। ସୀତାଙ୍କୁ ସିଘେ ରଖବାର୍ ଲାଗି, ହିରୋଇନ ହେବାର୍ ଲାଗି ଇ ମହାସତୀଙ୍କୁ ଇ ପଖନ କାନ୍ଥିକେ ମାଏଟ୍ ଭିତରେ ଲୁକେଇ ଦେଇଛନ୍ କବି। ଆପଣଙ୍କୁ ବାଧ୍ୟ ହଉଛେଁ ଗୁଟେ ପ୍ରସଙ୍ଗ ଶୁଣାବାର୍ ଲାଗି ମହାସତୀ ଉର୍ମିଳା କାବ୍ୟର। ଇଟା ତ ବଢ଼େ କାବ୍ୟ ଏ, ଶୁଣାବାର୍ କେ ତ କେତେ କେତେ କଥା ଏ। ସବୁଠାରେ ସେ ପ୍ରଶଂସା ପତ୍ର, ମାନପତ୍ର ପାଇଛନ୍ ଯେ ମହାସତୀ ଉର୍ମିଳା। ଯେନ୍ତା କି ରଥୀ ମାନକେ ଜିତିକରି ମହାରଥୀ ହେଇଯାସନ୍, ସତୀ ମାନକେ ଜିତିକରି ଇଏ ମହାସତୀ। କେନ୍ କେନ୍ ସତୀ ମାନକେ ଜିତିଛନ୍, ଆପଣଙ୍କୁ ଦେଖାମି ସେଟା। ଗୁଟେ ପ୍ରସଙ୍ଗ ଶୁଣାମି ଆପଣମାନକେ, ମଜା। ଯେତେବେଲକେ ରାମ ରାବଣର ଲଢ଼େଇ ଲାଗିଛେ, ଇନ୍ଦ୍ରଜିତର କନ୍ୟା ହଉଛେ ସୁଲୋଚନା। ଇନ୍ଦ୍ରଜିତର କନ୍ୟା ହଉଛେ ସୁଲୋଚନା। ସେ ବି କେଡ଼େ ସତୀ ସୁଲୋଚନା। ସୁଲୋଚନା ସତୀ ଥିବାର ତକ୍ ଇନ୍ଦ୍ରଜିତର ଭୟ ନାଇଁନ ଯେ ମୋର୍ କନ୍ୟା ସତୀ ଥିବାର ତକ୍ ମୁଇଁ ମରିଯିମି ବୋଲିକରି। ସେ ତାର୍ କନ୍ୟା ସତୀତ୍ୱ ବଳରେ ସେ ନିର୍ଭୟରେ ଲଢ଼େଇ କରି ଯାଉଛେ ଇନ୍ଦ୍ରଜିତ। ଆର୍ ସୁଲୋଚନାକେ ବି ଭୟ ନାଇଁନ ଯେ ମୁଇଁ ସତୀ ଥିବାର ତକ୍ ମୋର୍ ଘଇତା ମରିଯିବା ବୋଲି। ସେ ନିର୍ଭୟରେ ଲଢ଼େଇ କରି ଯାଉଛେ। ରାବଣର ବହ ସତୀ ସୁଲୋଚନା ସୁନ୍ଦରୀ ଦିଶବା ବୋଲି, ଗୁରି ଭକ୍ ଭକ୍ ଦିହେଟାକ ତାର ଜୁଏ ଲେଖେ କିଏ ଝରି। ମୁହଁଟା ଦିଶେ ସତେ କାଏ ସେ ତ ଉଦିଆ ପୁନିର ଜନ୍। ଦେଖିଦେଲେ ଯୁଗି ଜଗକେ ଛିଡ଼ା ହେବା, ବାୟବିଷ ହେବା ମନ। ଜନ୍ ଦିବସକେ ଦାଗକେ ଲାଗିଛେ ତାର ମୁହେଁ ନାଇଁ ଚିହ୍ନା। ତିନି କୁଳେ ଯେ ସୁନ୍ଦରୀ ଅଛନ୍ ସବ୍ ଫିରି ବାସିନା। କେତେ ଯୁଗ ବସି ଗଢ଼ଲା ଦୈବ ଏକ ଜିନିଷ ପରି, ମଧୁପୁରେ ସେ ଜନମ ହେଇଛେ ସେ ସ୍ୱର୍ଗର ଅପ୍ସରୀ। ଝଲର ମଲର ପାଟର କପ୍ତା ଲାଗିଛେ ସୁନାର ଜଡ଼ି। ଝକଝକଉଛେ ଛାତିର ଉପରେ ହୀରା ମିଆ ଚାପସରି। ଚାଲି ଯାଉଥିଲେ ଚାଟି ନାଇଁ ମରେ ପଏରି କନ୍ୟା ବାଜେ, ଅଠିଅ ମେ ତାର ସାଜ ବାଜ ଦେଖି ନାଇଁ ହୁଏ ବେଇ ଖାଜେ। ଚପା ଫୁଲେ କାଏଁ କଲିଆ ଭଁର ଫଲୁଛେ ଢୋଲିଆ କୁସା। ତାର ମୁହଁଟା ଚପା ଫୁଲ ବାଗି ଦିଶଲେ, ତାର କୁସାଟା ଭଁର ବାଗି ଦିଶେ। ଚପା ଫୁଲେ କାଏଁ କଲିଆ ଭଁର ଫଲୁଛେ ଢୋଲିଆ କୁସା। ଲେଖଲେ ତ କବି ଲେଖି ନାଇଁ ପାରେ ସୁଲୋଚନାର ବେଶଭୂଷା। ଇନ୍ଦର ଭିତର ସିଆଣି ଆଏ ସେ ସତୀ ମନେ ପାର୍ବତୀ। ଲାଖ ଚୁଡ଼ିଦାର ଭାଙ୍ଗବାକେ ନାଇଁ ତିନ୍ କୁରେ ତାର ଗତି। ପାଲିଙ୍କି ଦୁଲିଥି ଝୁଲୁଥିଲା ତାଇଁ ପଡ଼ିଛେ ଟିକସ ଗଦି, ଲାଲ ଜର ଜର ପାଟ ମିଶିଲା ଯାଇଛେ ମୁଲକେ ନଦୀ। କମତି ନାଇଁନ କେତେ ଟୁକି ଦାସୀ କରୁଛନ୍ ତାର ସେବା। ହେଟା ଲେଖା ଗଲେ ସ୍ୱର୍ଗର ରାନୀ କେନ୍ ନାଇଁ ଲାଏ ହେବା। ଅଚାନକ ଆସି ଛିଟଲା ହାତେ ପଡ଼ଲା ସତୀ ଆଗେ। ଅଚାନକ ଆସି ଛିଟଲା ହାତେ ପଡ଼ଲା ସତୀ ଆଗେ, କାହାର ହାତକେ କାଟି ଦେଇଛେ, ବିକି ଦେଲା କେଁ ଲାଗେ। ଧମକିଲା ଲେଖେ ଚମକି କରିତେ କିର୍ଲି ଦେଲା ଛାଡ଼ି, ଆଗି ଧଇଲେ କୁଟି ଦାସୀ ଯେତେ, ଚାରି କୁଟି ହେଇ ଆଣି। ଘରେ ବେଲେ ଯା ପାଲକି ଦୁଲି ନଉତି ତଲା ହେଲା ଠିଆ, କଟା ହାତ ଦେଖି ସୁଲୋଚନା ରେ ସୁତି ଗଲା ତାଲୁରିଆ। ଠିକ୍ ସେ ଦେଖଲା, ଠିକ୍ ସେ ଚିହ୍ନଲା, ଆପଣା ଗୁସିଆ ଆଁଖ, ଗଢ଼ନ ବରନ ଆଙ୍କିତି ମୁଦି ଲାଗିଛେ ଭୁଜେ ନା ହାତ। ଫେର୍ ବି ମନଟା ଘୁରକିଲା ତାର ଖସରି ବସଲା କିଏ, ହାତେ ଥିଲେ ସତୀ ବନ୍ଦିବା ହେଇଥିଲେ ମୁଝା କିଏ। ଚଉଗୁନା ସେଟା ଖଡ଼ି ଗୁଟେ ଧରି ପକେଇ ଦେଲା ସେ ହାତେ। ଚଉଗୁନା ସେଟା ଖଡ଼ି ଗୁଟେ ଧରି ପକେଇ ଦେଲା ସେ ହାତେ, ପଏଲା ଗଦରି ଓ ମୋର୍ ପ୍ରଭୁ ଲେଖି ଦିଅ ପତେ ସାତେ। ସୁଲୋଚନା କହେ କଟା ହାତ ଲେଖେ ଚର ଚର ଧରି ଖଡ଼ି, ସତୀ ସୁଲୋଚନା ଆଏଜ୍ କା ମୁଇଁ ଲଢ଼େଇକେ ଗଲି ଲଢ଼ି। ଲଢ଼ତେ ଲଢ଼ତେ ବୀର ଲକ୍ଷ୍ମଣ ଶର ମାରି ଦେଲେ ରାଗେ, ପୁଁଛଟା ପଡ଼ିଛେ ରାମ ପାହା ତଲେ, ହାତଟା ତମର ଆଗେ। ଆର୍ ଗଏଁରେ ପଡ଼ିଛେ ସେ ଲଢ଼େଇ ହୋଇଛି ଜର ତମେ ଝଟ କରି, ସବୁକେ ସକଲି ରାମ ମୁହଁ ଦେଖି, ଝାପଟେ ହୋ ମତେ ଧରି। ଇ ମାୟାର ସଂସାର ତରି ଯିମା ଦୁହେ ରାମର ମୁହଁକେ ଦେଖି, ଇତି ମେଘନାଦ ପ୍ରଭୁ ତମର ସାରିଦେଲି ମୁଇଁ ଲେଖି। ଇଆଡ଼େ ଯେ ରାମ ସୁବଳ ଡଙ୍ଗରେ ବସିଛନ୍ ହେଇ ଓଠା, ଭାନିର କୁଟୁର ହଉଛନ୍ ସବେ ଆଜି ଲଢ଼େଇ କଥା। ରାମ ବଏଲେ ହୋ କହ ବୀରସନ୍ ତମେ ତ ସରବ ଗାଁ, ଆକାଶ ଉପରେ ଉଡ଼ି ଉଡ଼ି ଆଉଛେ ଦେଖ କାହିଁକି ବିମାନ। ଇଆଡ଼ ସିଆଡ଼ ନାଇଁ ଯିବାର ନ ଆମର ଆଗେ ଆସେ, ମାହେଜି ଟୁକେଲ ତୁମ ତୁମ କିଏ କାନ୍ଦେ କିଏ ଖାଁସେ। କି ପୁଅ ମେଘନାଦ ମରିଗଲା ବୋଲି ରାବଣ କରଲା ଚିନ୍ତା, ସାଙ୍ଗେ ମନ୍ଦୋଦରୀ ଦାସୀ ପରିବାର ଫିରେଇ ଆନୁଛେ ସୀତା। କି ଆଠ ନାତିନୀ ସାଙ୍ଗେ ସତୀ ରାନୀ ଆସୁଛନ୍ କାଏଁ କାହିଁ, କି ସମସ୍ତେ ଯୋଗିନୀ କି ମା ଭବାନୀ ଯୋଗ ରୂପା ମହାମାୟୀ। ଇ ତିନି ଜଣଙ୍କର ଭିତରେ କିଏ? ବିଭୀଷଣ ବୋଲେ, ଶୁଣ ହେ ପ୍ରଭୁ, ଇଏ ସତୀ ସୁଲୋଚନା, ମନୁଷ୍ୟ ତାର ସତୀ ବନ୍ତାର ତାକୁ ଅକଲନା। ବିଭୀଷଣ କଥା ଶୁଣିକରି ହନୁ ହତେ ନାକେ ଦେଇ ହାତ, ଇ ଅସୁରେନ ମାନେ ସତୀ ବୁଲାଲେ ହୋ, ନରକ ବି ହେବା ଭାତ। ହଏ ହୋ, ଯେତେ ଯାହା କରେ କାଠ କାଏ ମଣି ପିତଲ କି ସୁନା ହେବା, ଚପା ଫଲକେ ମାୟା ବୋଲଛି ଆମକୁ ଥାପଲ କାଏ ଭେବା। ଲେଫେ ଦେବା କି କନେର ଶାଗ ବିଲେଇ କି ବାଘୁଆ, କୁଆ ବାବୁରି କି ତୁଳସୀ ହେବା ଓ କୁଇଲି କି ଜମକୁଆ। ଇନ୍ଦରଜିତର କନିଆ ଏ ଯେ ତମର ପୁତୁରା ବହ, ହେଥିର୍ କାଜେ ତ ଅସୁରେନ କାଜେ ସତୀ ବୋଲି କରି କହ। ରାଣୀ ବାଣୀ ହେଲା ଖାର ମୁଡ଼ି ଦେଲାନ ଭୟ ତା ଖାଇ, ରାକ୍ଷସେନକେ ତ ସତୀ ବୋଲଛ ଯେ ତମକେ ସରମ ନାଇଁ। ହଏ ହୋ ବିଷମ, ସତୀ ଆଗେ ଭୟଟା ମୋର କି ଜାନିଛ ଶୁନିଛ କାଇଁ? ହନୁର କଥାକେ ଶୁନି କରି ରାମ ରିଷି ନୀତି କାଇଁ? କାଏଁ ସତୀ ଆର୍ ସତୀ ନିନ୍ଦା ରାମର ଜୀବନେ ନାଇଁ ଯାଏ କେବେ କୁହା। ଆର୍ ବିଭୀଷଣ ବି ତ ନାଇଁ କହେ କେବେ ଅର କୁହା ପର କୁହା। ଯେନ୍ଟା ନିଜେ ଅନୁଭବ ନାଇଁ କରି, ବିଭୀଷଣ କେବେ ନାଇଁ କହି, ନାଇଁ କହେ। ହେଲେ ହନୁମାନକେ ଉତ୍ତର ଦେଇ ନି ପାରନ୍ ରାମ। ଇଆଡ଼େ ଭକତ ହନୁକେ କହି ନାଇଁ ହେଲା, ରିଷିକେ ଦେଲେ ଦାବି, ସହରେ ଜୀବନ ବଳି କରି ରାମ ରହିଗଲେ ଦାଁତ କାଲି। ଦେଖତେ ଦେଖତେ ବିମାନ ଆସି ଯେ ରାମ ଆଗେ ଠିଆ ହେଲା। ଯେନ୍ ବିମାନ ଥି ଲଙ୍କାର ରାବଣ ସୀତାକେ ଚୁରେଇ ନେଲା। କଲର କତର ବହୁଡ଼େ ମାହେଜି ବିମାନ ଉତରୁଛନ୍, ମଝା ମଝି ଚାଲେ ସତୀ ସୁଲୋଚନା, କାଏ ସେ କଲା ଭିନି ପୁନିଛନ୍। ଧାଡ଼ି ମାରି ଠିଆ ହେଲେ ସେ ଦିଶୁରେ ନାତି ମାଲି ମଝି ମୀନା। ଆଘୁ ଆଘୁ ଗଲେ କୋଦେଲ କେଣା ଟିକେ ସର ବାଗିର ସିନା। ଦେଖି ସୁଲୋଚନା ରାମ ମହାପ୍ରଭୁ ମଦନ ମୋହନ ମୂର୍ତ୍ତି, ଟଣା ସାଲ ହେଇ ପଦୁପାତ ତଲେ ବରିଆ ମାଇଲା ଫୁର୍ତ୍ତି। ଆଠୁ ମାଡ଼ି ବସି ଭକ୍ତି ଭାବରେ ପାହାଡ଼ ଧୁଏକେ ମାଟି, ହାତ ଯୋଡ଼ି କରି ବୋଲେ, ହେ ପ୍ରଭୁ, ଏତ୍କି କେତେ ଡାକି। 100 ଜନ୍ମର ପାପ କଟିଗଲା କରି ରାମ ଦର୍ଶନ, ମାଗୁଛେ ପ୍ରଭୁ ଗୁସିଆଁ ତମର ଯାହା ଯାହା ଲେଖିଛନ୍। ଦିଅ ଧୁମଧାରି ମୂର୍ତ୍ତି ତାକର ଧରି ଏନି ସତୀ ଝାପ, ଜଗତ କର୍ତ୍ତା ରାମ ରଘୁବୀର ପୂରା କର ମୋର ଆଶ। ଇନ୍ଦରଜିତର ଛିଣ୍ଡଲା ମୂର୍ତ୍ତି ରାମ ଦୁହି ହାତେ ଧରି, ବଇଲେ ନିଅ ଗୋ ସତୀ ସୁଲୋଚନା ଧରଣ ଉଞ୍ଜିଲା କରି। ମୂର୍ଖେ ବଇଲେ ମେଘନାଦ, ତମେ ସତ୍ କଥା ଗୁଟେ କହ, ସୁଲୋଚନା ଏ ସତୀ କି ଅସତୀ କହିଦିଅ ଦହ ଦହ। ରାମର କଥାକେ ଶୁଣି କଟା ମୁଡ଼ି ଟେକଲା ମାଏ କଥା। ବଏଲା ହେ ରାମ, ସତୀ ସୁଲୋଚନା କହିଦେଲି ସତ୍ କଥା। ରାମ ବଏଲେ, ହୋ ସତୀ ସୁଲୋଚନା ତମର ତ କହେବାରେ, ହେଲେ ସତୀର ଆଗେ ତ ଭୟଟା ମରବା ନାଇଁ ନ ବେଦର ଗାରେ। ସତୀ ସୁଲୋଚନା ଥାତେ ଥାତେ ତମେ ଯେ କେନ୍ତା ମଲ, ସନ୍ଦେହ କରୁଛନ୍ ବୀର ହନୁମାନ ଚାନ୍ଦେ ବମନ ଲଲ। ଇନ୍ଦରଜିତର କଟା ମୁଡ଼ି ବୋଲେ, ଶୁନ ରାମ ଧୁମଧାରୀ, ଚାରି ଯୁଗେ ଆଏ ସତଗୁଣ ଜିତା କେବେ ନାଇଁ ଯାଏ ହାରି। ତମେ ସଭେ ତ ଦେଖିଛ ଆଜି ଲଢ଼େଇ ଲଢ଼ଲୁ ରଥୀକେ ରଥୀ। ହେଟା ଲକ୍ଷ୍ମଣ ଆର୍ ମୁଇଁ ନାଇଁ ଲଢ଼ି, ଲଢୁଥିଲେ ସତୀ, ସତୀ ଦୁହି ସତୀ। ସତୀ ହେଲେ ବି ତ ସତୀ ସୁଲୋଚନା ରାଜଭୋଗକେ କଲେ ଆଗ। ତବ୍ ଚାରି ହେ ସତୀ ଉର୍ମିଲା ସବୁକେ କଲେ ତ୍ୟାଗ। କାଁଜେ ବଏଲେ କୈକେୟୀ ରାମକେ ବନବାସ ଦେଇଛନ୍, ଲକ୍ଷ୍ମଣକେ ବନବାସ ନାଇଁ ଦେଇ। ଲକ୍ଷ୍ମଣକେ ପଠେଇଛେ ଉର୍ମିଲା। କେଡ଼େ ଦୂରଦ୍ରଷ୍ଟା ଉର୍ମିଲା, ହେତ୍କି ଦିନ ତକ୍ ଲକ୍ଷ୍ମଣ ଭାବୁଥିଲା ଯେ ରାମ ମୋର୍ ଦଦା ଆଏ ବୋଲିକରି। ଉର୍ମିଲା ଚେତେଇ ଦେଇଛେ, ରାମ ତମର ଦଦା ନୁହେଁ, ସ୍ୱୟଂ ଭଗବାନ ଅବତାର ନେଇଛନ୍। ଇ ସମୟାକେ ତମେ ଭଗବାନଙ୍କର ପାଦ ସେବା ପାଇପାରବ। ସେ ପାଦ ସେବାନୁ ଯେନ୍ ପୁଣ୍ୟ ହେବା, ମୁଇଁ ତମର ମାହେକି ଆଏ, ଅର୍ଦ୍ଧାଙ୍ଗିନୀ ଆଏ, ମୋର୍ ଅଧେ ପୁଣ୍ୟ ପାଏମି। ତମେ ଇ ସମୟାକେ ହାତ ଛଡ଼ା ନି କର, ତାଙ୍କର ପାଦ ସେବା କରବ ଯାଅ। 14 ବରଷ ତକ୍ ଆହାର ମୈଥୁନ ନିଦ୍ରା ତ୍ୟାଗ କରିକରି ତମେ ପାଦ ସେବା ପାଇପାରବ। ଯେହେତୁ ଉର୍ମିଲା ପଠେଇଛେ, ତାର ପ୍ରଭୁକେ 14 ବରଷ ତକ୍ ଆହାର ମୈଥୁନ ନିଦ୍ରା ତ୍ୟାଗ କରବାର ଲାଗି କହିଛେ। ତାର ପ୍ରଭୁ ଯେତେବେଲେ ଭୋଗ ନାଇଁ ଲାଗବା, ସେ ପ୍ରସାଦ କେନ୍ ଆଡ଼ୁ ପାଏବା? ରାମାୟଣ କି ଲେଖା ଶୁନେ ନାଇଁ ଯାଇ। ହେଲେ ଉର୍ମିଲା 14 ବରଷ ତକ୍ ଆହାର ମୈଥୁନ ନିଦ୍ରା ତ୍ୟାଗ କରି ତପସ୍ୱିନୀ ହେଇଛି। ଏତ୍କି ଥି ମୋର୍ ଆଁଖ ମୁଜଲା, ତା ଠୁଁ ସବୁବେଲେ ବାହାରୁଥିଲା, ତା ଠୁଁ ସବୁବେଲେ ବାହାରୁଥିଲା, ସତୀ ଲଢ଼େଇକି ଜିତି ଗଲେ ସତୀ, ମହାସତୀ ଉର୍ମିଲା, ମହାସତୀ ଉର୍ମିଲା। ମହାସତୀ ହେଉଛନ୍ ସତୀ ମାନକୁ ଜିତିଗଲେ। ତାର ଶତ୍ରୁର ମୁହୁଁ ବାହାରି ପଡ଼ଲା ଯେ ଉର୍ମିଲା ମହାସତୀ ହୋଇ। ଏନ୍ତା ସତୀ ମାନଙ୍କର କେତେ ଠାଣ ଜିତିଛନ୍ ମହାସତୀ ଉର୍ମିଲା। ଆଏଜ୍ ସେ ପୁଣ୍ୟ ମାଟି, ଇ ଧଉଡ଼ାଡିହିରେ ଜଗନ୍ନାଥ, ଭଗବାନ ଜଗନ୍ନାଥଙ୍କର ଯେ ରାମ ଅବତାର ହେଇଛନ୍, ଯେନ୍ଟା କି ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ତିନି ମୂର୍ତ୍ତି ବିରାଜମାନ କରିଛନ୍। ମତେ ଶ୍ରୀକ୍ଷେତ୍ର ସମ୍ମାନ ଦେଇଛନ୍। ଶ୍ରୀକ୍ଷେତ୍ର ସମ୍ମାନ କାହାକେ ଦିଆ ନି ହୁଏ। ପଦ୍ମଶ୍ରୀ ନୁ ବଡ଼ ସମ୍ମାନ ହଉଛେ ଶ୍ରୀକ୍ଷେତ୍ର ସମ୍ମାନ। ପଦ୍ମଶ୍ରୀ ନୁ ବଡ଼ ସମ୍ମାନ। ଯୁଗ ଯୁଗ ପରେ ଜଣେକେ ଦେସନ୍। ମୋର୍ ଆଗରୁ ଚାରି ଜଣ ପାଇଛନ୍। ପହେଲା ପାଇଲେ ଅତିବଡ଼ି ଜଗନ୍ନାଥ ଦାସ, ଯେ କି 12 ସ୍କନ୍ଧ ଭାଗବତ ଲେଖିଛନ୍। ତାରପରେ ପାଇଲେ ଭକ୍ତ କବି ସାଲବେଗ, ତାରପରେ ପାଇଲେ ବାଣୀକଣ୍ଠ ନିମାଇଁ ହରିଚନ୍ଦନ, ତାରପରେ ପାଇଲେ ଭଜନ ସମ୍ରାଟ ଭିକାରୀ ବଳ, 5 ନମ୍ବର ହଳଧର ନାୟକକେ ସମ୍ମାନ ଦେଇଛନ୍ ପୁରୀରେ, ବଡ଼ଦାଣ୍ଡ ରଥଯାତ୍ରା ବାରି ଭିଡ଼। ଆପଣମାନେ ଦେଖୁନ୍, ସମ୍ବଲପୁରୀ ଭାଷା, ସମ୍ବଲପୁରୀ ସାହିତ୍ୟର କେତେ ଦମ୍ ଅଛେ ଦେଖୁନ୍। ଜଗନ୍ନାଥ ସଂସ୍କୃତି ଉପରେ ମୋର୍ ବହୁତ ଲେଖା ଅଛେ। ପଶ୍ଚିମ ଓଡ଼ିଶାରେ ସବୁ ସଅଁରାର ଆବିଷ୍କାର, ସଅଁରା ଜାତିର ଆବିଷ୍କାର ଆଏ। ସଅଁରାନୁ ସବରୀନାରାୟଣ, ସଅଁରାନୁ ସମଲେଇ, ସଅଁରାନୁ ଜଗନ୍ନାଥ। ବିଶ୍ୱାବସୁ ଶବର ଆବିଷ୍କାର କରି ପଛେ ସିନେ ପଣ୍ଡିତ ମାନେ ପୂଜା କରୁଛନ୍, ତାହେଲେ ସଅଁରାର ଆବିଷ୍କାର ଆଏ। ମୋର୍ ପଶ୍ଚିମ ଓଡ଼ିଶା ମାଟି ସଅଁରା ସେ। ସଅଁରା ମୋର୍ ପଶ୍ଚିମ ଓଡ଼ିଶା, ସେମାନଙ୍କର ଆବିଷ୍କାର କଲା। ଆଏଜ୍ ବହୁତ କଥା, ମୋର୍ କଥା କହେଲେ, ମୋର୍ କାବ୍ୟ କବିତା ଶୁନଲେ ତ ରାତ ରାତ ହେଇଯିବା ଆପଣମାନଙ୍କୁ। କେତେ କେତେ କଥା ଅଛି। ଆଉ କାବ୍ୟ କବିତା ମୋର୍ ଗୁଟେ ଅଭ୍ୟାସ ଆଏ, ଜନ୍ମଗତ ଲକ୍ଷଣ ଆଏ। ମୁଇଁ ଯାହା ଲେଖୁଛେଁ ଆଏଜ୍ ଦିନ ତକ୍ ମୋର୍ ମନେ ରହିଯାସି, ଭଗବାନ କାଏଁ ଶକ୍ତି ଗୁଟେ ଦେଇଛେ। ମୁଇଁ ସବୁକେ କହ ବଏଲେ, ଯେନ୍ ପରିସ୍ଥିତିରେ ଯାହା କହ ବଏଲେ କହିପାରିଥିତି। ରାୟବରେଲୀରେ ଚାରିଟା କାବ୍ୟ କହିଥିଲି, ତାରା ମନ୍ଦୋଦରୀ, ଆପଣମାନେ ଜାଣିଛନ୍, ପାଞ୍ଚଟା ସତୀଙ୍କର ବର୍ଣ୍ଣନା ଅଛି ସଂସ୍କୃତରେ। ଅହଲ୍ୟା, ଦ୍ରୌପଦୀ, ତାରା, କୁନ୍ତୀ, ମନ୍ଦୋଦରୀ ତଥା। ଇଟା ପାଞ୍ଚଟା ସତୀଙ୍କୁ କୁହାହେଇଛେ। ହେଲେ ଏଇ ପାଞ୍ଚ ସତୀଙ୍କର ଗୁଟେ ଘଏତା କାହାରି ନାଇଁ। କାହାର ଦୁଇଟା, କାହାର ତିନିଟା, କାହାର ପାଞ୍ଚଟା, କାହାର ଛଅଟା ଅଛି। ଇଟାକୁ କୁହାହେଇଛେ ସତୀ। ଅହଲ୍ୟା ତିନିଟା, ତାରାର ଯୁଡ଼େ, ମନ୍ଦୋଦରୀର ଯୁଡ଼େ, କୁନ୍ତୀର ପାଞ୍ଚଟା, ଦ୍ରୌପଦୀର ପାଞ୍ଚଟା। ଇଟାକୁ କୁହାହେଇଛେ ସତୀ। ସତୀ ନୁହେଁ ଫେର୍ ପଞ୍ଚକନ୍ୟା ସ୍ମରେ ନିତ୍ୟଂ ମହାପାତକ ନାଶନମ୍। ପାଞ୍ଚଟା ଅବିହାରୀ ଯୁଗଲ କୁହାହେଇଛେ। ହେଲେ ଭାରତର କେନ୍ସି ଭାଷାର କବିମାନେ ଦେଖେଇ ନୁହେଁ ଦେବାର୍ ତାଏ। ସମ୍ବଲପୁରୀ ସାହିତ୍ୟ ଦେଖଉଛେ, ପ୍ରକୃତରେ ପାଞ୍ଚଟା ଅବିହାରୀ ଟୁକେଲା। ଆମର ଦମ୍ କେତେ ଅଛି, ହିସାବ କରନ୍ତୁ। ଭାଷା ସିନେ ସମ୍ବଲପୁରୀ ଆଏ, ଲୋକ୍ କହୁଥିଲେ ଇଟା ଭେର୍ତିଆ ଭାଷା ଆଏ, ଇଟା ଡାଲଖାଇ ରସରକେଲି ଭାଷା ଆଏ, ଇଟା ରଙ୍ଗବତୀ ଲବଙ୍ଗଲତାର ଭାଷା ଆଏ, ଇ ଭାଷାର ଇଜ୍ଜତ ନାଇନ, ଇଟା ହଲିଆ ଗୀତର ଭାଷା ଆଏ, ଇ ଧାରଣା ଲୋକମାନଙ୍କର ଥିଲା। ହେଲେ ଆଏଜ୍ କୁହା ହଉଛେ, ଆପଣମାନଙ୍କୁ ଗୁଟେ କଥା କହେବାର୍ ଲାଗି ଯାଉଛେଁ। କୋଶଲ ବଲବାର ସ୍ଲୋଗାନଟା ଆଜିର ସ୍ଲୋଗାନ ନୁହେସେ। କୋଶଲ ବଲବାର ସ୍ଲୋଗାନଟା ଆଜିର ସ୍ଲୋଗାନ ନୁହେସେ। ଯୁଗ ଯୁଗ ଧରିକେ ଥିଲା କୋଶଲ। ଯୁଗ ଯୁଗ ଧରିକେ ଥିଲା କୋଶଲ। ଦୀର୍ଘ ଇତିହାସ ଜୁଡ଼େ ଥିଲା କୋଶଲ, ଯେନ୍ଟା କି ଭାନୁମତ ରାଜାର ଦେଶ ଥିଲା। ଭାନୁମତ ରାଜାର ଦେଶ ଥିଲା ବୋଲେ ଯେନ୍ ରାଜଧାନୀ ଥିଲା, ଯେନ୍ ନେଇଥିଲେ ଦେଖି ରତନପୁର ଶିରପୁର ଠାନ୍କେ। ଯେ କୌଶଲ୍ୟାର ମା ଘର ଆର୍ ରାମ ମହାପ୍ରଭୁର ମାମୁଁ ଘର ଅଛେ ଭୋଗରାଗି। ଇଟା ରାମ ମହାପ୍ରଭୁର ମାମୁଁ ଘର। ରାମ ମହାପ୍ରଭୁ ହେଉଛନ୍ ଆମର ଭଞ୍ଜା। ରାମ ମହାପ୍ରଭୁ ଆମର ଭଞ୍ଜା। ସେଥିଲାଗି ଆମର ରାଜେ କାଁ କରସୁଁ, ଭଞ୍ଜା ମାନକେ ଜୁହାର କରସୁଁ, ପାହାଡ଼ ଭିତରେ ପାଏନ୍ ପିଇସୁଁ। ମୁଇଁ ସାରା ଭାରତ ବୁଲୁଛେଁ, ଦିଲ୍ଲୀ, ବମ୍ବେ, ପୁନେ, ରେଙ୍ଗୁନ, ଦେହରାଦୁନ, ଗୋଆ, ମାଦ୍ରାସ, ଗୁଜୁରାଟ, କେରଳ, ବଙ୍ଗାଲ, ହାଇଦ୍ରାବାଦ, ଏଲାହାବାଦ, ସବୁ ସ୍ଥାନକେ ଯାଉଛେଁ, ଭାରତ ବାହାରେ ବିଦେଶକେ ବି ଯାଉଛେଁ। ହେଲେ କେନ୍ସି ରାଜେ ନାଇଁ କରନ୍, ଭଞ୍ଜା ମାନକେ ଥପଡ଼େଇ ନେସନ୍ ବି। ହେଲେ ଆମେ ନାଇଁ କରୁ, ଭଞ୍ଜାକେ ଜୁହାର କରସୁଁ, ପାହାଡ଼ ଭିତରେ ପାଏନ୍ ପିଇସୁଁ। କାଏଁ ଲାଗି? ରାମ ମହାପ୍ରଭୁ ଆମର ଭଞ୍ଜା। ଭଞ୍ଜାକେ ରାମ ମହାପ୍ରଭୁ ବୋଲି ଭାବି ନେସୁଁ, ରାମ ମହାପ୍ରଭୁ ମାନ୍ୟତା ଦେସୁଁ, ଭଞ୍ଜାକେ ଜୁହାର କରସୁଁ, ପାହାଡ଼ ଭିତରେ ପାଏନ୍ ପିଇସୁଁ, ଭଞ୍ଜାକେ ଦାନ ଦେଲେ ମହାନ ଦାନ, ହେଥିଲାଗି ଆମର ରାଜ୍ୟେ ଝି ଦାନ ବି ଦେସୁଁ ଭଞ୍ଜା। ଦ୍ୱାପର ଯୁଗେ ଥିଲା କୋଶଲ, ଯେନ୍ଟା କି ଦଶମ ଖଣ୍ଡ ଭାଗବତରେ ଉଲ୍ଲେଖ ହେଇଛେ, ନବନଜିତ ରାଜାର ଦେଶ ଥିଲା, ଯେ କୃଷ୍ଣ ମହାପ୍ରଭୁ ସାତ ଘର ଆର୍ ସତ୍ୟଭାମାଙ୍କର ମା ଘର। ସତ୍ୟଭାମା ହଉଛନ୍ ଆମର ଝି, ଆମର ରାଜମା ହଉଛନ୍ ସତ୍ୟଭାମା। ଓବାର ଗୁଟେ ଟୁକେଲକେ ବିହା ହେଇଥିଲେ, ଆମର ଝିକେ ସତ୍ୟଭାମାକେ କୃଷ୍ଣ ମହାପ୍ରଭୁ। ବାକି ଯେତ୍କି ବାକି ରଖିଥିଲେ, ସବୁ ଉଝିଲିଆ ପଇସା ମୁଡ଼ି ଆନଲା, ତା ଲମେଇ ଆନଲା। ବାକି ଗୁଟେ ଟୁକେଲକେ ବିହା ହେଇଥିଲେ ଆମର ରାଜମା ସତ୍ୟଭାମା। ତ ଆଜିର ନାୟକ ଏକେ, ଆଜିର ଭାଷା ଏକେ, ଆଜିର କଳା ଏକେ, ଆଜିର ସଂସ୍କୃତି ଏକେ, ଆଜିର ପରମ୍ପରା ଏକେ। ଓ କାହିଁକି ଭାରତର ଜବାବ ଦେବା କାହାର ନା ଜିହ୍ନା ହାର ଅଛି। ଇଟା ପ୍ରାଚୀନ କଳା ଅଛି, ସଂସ୍କୃତି ଅଛି, ଆମର 16 କଳା ଅଛି। ସେ 16 କଳାକେ ନେଇକରି ସବୁ ସଂସ୍କୃତି ତିଆରି। ସଂସ୍କୃତି କେନ୍ଟା? ନାଇଁ, ଯେନ୍ଟା ମୁନି ଋଷି ମାନଙ୍କର ଅମଳ ସଂସ୍କାର ହେଇକରି ତିଆରି ହେଇଛେ, ତାହାକେ କୁହାଯାଏସି ସଂସ୍କୃତି। ଯେନ୍ କଳା କି କୃଷ୍ଣ ମହାପୁରୁଷ ଯେ 16 କଳା ଥିଲା, ଆମର କଳା ହଉଛେ, ଆମେ ଦଶରା ମାସେ ଦେବୀ ଠାନେ 16 ପୂଜା ଦେସୁଁ। ଦୁର୍ଗା ପୂଜା ଆମର ନୁହେସେ। 10ଟା ହାତ ବନେଇକରି ମାଟିର ମୂର୍ତ୍ତି ଯେନ୍ ପୂଜା ଦଉଛୁଁ, ଆମର ନୁହେସେ। ଆମେ ପୁଅ ଜିତା ଦିନୁ 16 ପୂଜା ଦେସୁଁ। 16 ଖାଇ ଭର୍ନି ବାଟି, 16 କୁଟି ଡାଲଖାଇ, 16 ସୁଆଙ୍ଗ ଡଣଟ, 16 ଥାନ ଦଣ୍ଡା, 16 ଥାନ ଝୁମେର, 16 ଥାନ ଗଉରବାଡ଼ି, 16 ବାଦ୍ୟ ଘୁମରା, 16 ସୁର ସୁଭଦ୍ରା ହରଣ, 16 କୁଞ୍ଜ ହରିହାର, 16 ଘର ଛକା, 16 ଛେଲ୍ ଘେରା ବାଗଡ଼ି, 16 ଘର 16 ଅନା ଟଙ୍କା ଆର୍ 16 ବର୍ଷିଆ ଭେଡ଼ିଆ। 16 ବରଷ ହେଲେ ହିଁ ପୁଅ କୃଷି କଳାରେ ଦକ୍ଷତା ହେଇପାରେ। ଇଟା ବି ଆମର କଳା କୋଶଲ ଲୋକ। ଇଟା ଉଖରାଲେ ଆପଣମାନଙ୍କୁ ବୁଝାଲେ କେତେ କେତେ କଥା ହେବା, ଆପଣଙ୍କ ଅନ୍ୟ ପ୍ରୋଗ୍ରାମ ମାନେ ଥିବା, ମୁଇଁ କବିତା କହି ବସଲେ କେତେ କେତେ କଥା ହେ, ଆଉ ଯୋଉ କଥା କହେବାର୍ ଲାଗି ନାଇଁ ଯାଇ, ଆଜି ମୁଇଁ ଆସିକରି ଧଉରା ଡିହିରେ ଭଗବାନ ଜଗନ୍ନାଥଙ୍କର ମନ୍ଦିର ପ୍ରତିଷ୍ଠା ପାଳନ କରବାର୍ ଲାଗି ମୁଇଁ ଆସିକରି ହାଜର ହେଇପାରସି। କାଲି ଗୁଟେ ଦିନ ତ ମୋର୍ ଲେଖା ଯାଇସି, ଗୁଟେ ଦିନ ଆଜି ମୁଇଁ ଆଜି ମୋଦି ସରକାରଙ୍କ ଠାନେ ବି ପାଞ୍ଚ ଥର ଭେଟ କଲି ନ, ତ ଆଜି ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ପାଳନ କରବାର୍ ଲାଗି ମୁଇଁ ଯେହେତୁ ହାଜର ହେଇପାରିଛେଁ, ଆର୍ ମୋର୍ ଡାଏରୀରେ ଲେଖା ହେଇଛେ ସବୁ, କାହିଁକି ଗବେଷକ ମାନେ ଆଇବେ ଆର୍ ସେମିନାର ବସବା, ଧଉରା ଡିହିରେ ଗୁଟେ ରାଏ, ଗୁଟେ ଦିନ ମୁଇଁ ଆସିକରି ହାଜର ହେଇଛେଁ। ଜୁହାର, ଶଙ୍ଖୁଆ, ଶ୍ୟାମ ସୁଗନ୍ଧ।